back to my channel Cook with Seema. ସମସ୍ତଙ୍କୁ ମୋର ଜୁହାର। ଆଶା କରୁଛେଁ ସମସ୍ତେ ଭଲ୍ ଥିବେ, ଘରେ ଥିବେ ଆଉ ସୁରକ୍ଷିତ ଥିବେ। ତ ଆଜି ରେସିପି ହଉଛେ ଆମର ପିଜା ପରାଠା। ତ ପରାଠା ବନାବାର୍ ଲାଗି ଆମେ ପହଲା ଅଟାକେ ଚିଟକି ନେମା। ଅଟାର୍ ଲାଗି ମୁଇଁ ନେଇଛେଁ ଏଇଟା ଗୁଟେ ବଡ଼ କପ୍, ଏଇଟା ଅଛେ ଆମର 240 ml ଅଛେ। ଇ କପ୍ ଥି କପେ ମୁଇଁ ପୁରା ଅଟା ନେଇଛେଁ, ଏଇଟା ଏଥିରେ ଦେମା। ଆଉ ଏଥିରେ ଅଛେ 120 ml ର କପ୍ ଏଇଟା, ଏଥିରୁ ଆମେ ଅଧା ବାଗିର୍ ନେମା ଆଉ ଏତେ ରଖିଦେମା। ଏଥିରେ ଆମେ ହଳଦୀ ଗୁଣ୍ଡ ଅଧା ଚାମଚ ଦେମା, ଜୁଆଣି ଟିକେ ଝାରିଦେମା, ତାପରେ ଛୋଟ ଚାମଚ ଥି ତେଲ 2 ଚାମଚ ଏଥିରେ ଦେଇଦେମା। ତାପରେ ଆମର ଯେନ୍ କସୁରୀ ମେଥି ଅଛେ, କସୁରୀ ମେଥି ଟିକେ ଏଥିରେ ଝାରିଦେମା। ତାପରେ ଏଥିରେ ଭଲ ଭାବେ ପାନି ଟିକେ ଟିକେ କରି ଦେଇକରି ଚିଟକି ଦେମା। ତାପରେ ଅଧାତିଆ ଏନ୍ତା ଚିଟକି ସାରିଲା ପରେ ଆମେ ଏଥିରେ ନୁନ୍ ଟିକେ ବାଗିର୍ ଝାରିଦେମା। ତାପରେ ଭଲ ଭାବେ ଚିଟକି ସାରିଲା ପରେ ଏଟାକେ ଆମେ 10ରୁ 15 ମିନିଟ୍ ତକ୍ ଢାପି କରି ରଖିଦେମା। ଆର୍ ତବ ତକ୍ ଆମେ ଆମର ଇତାର ଷ୍ଟଫିଂଟା ରେଡି କରିଦେମା। ତାପରେ ପ୍ୟାନ୍ଟା ଗରମ ହେଲା ପରେ ଆମେ ଏଥିରେ 2ରୁ 3 ଚାମଚ ଛୋଟ ଚାମଚ ଥି ତେଲ ଦେଇଦେମା। ଏଟାକେ ଆମେ ମିଡିୟମ ଫ୍ଲେମ୍ରେ ରଖିକରି ଅଦାକେ ମୁଇଁ ଛେଚି ନେଇଛେ, ସେଟାକେ ପକେଇଦେମା। ତାରପରେ କଞ୍ଚା ମିର୍ଚାକେ ପକେଇଦେମା। ତାର ସାଙ୍ଗେ ସାଙ୍ଗେ ଆମେ ପିଆଜକେ ବି କାଟି ଦେଇଛେଁ, ବଡ଼ ବଡ଼ ପିଆଜକେ ଦୁଇଟାକେ, ଏଟାକେ ବି ଆମେ ପକେଇଦେମା। ଏଟାକେ 1 ମିନିଟ୍ ତକ୍ ଭାଜଲା ପରେ ଆମେ ବନ୍ଧାକୋବି ଯେନ୍ କାଟିଛେଁ, ଏଟାକେ ପକେଇଦେମା। ବେଶୀ ଲାଲ ତକ୍ ଆମେ ନେଇ ରଖୁଁ ଏଟାକେ। ତାର ପରେ ପରେ ନ ଗାଜର ଫାଲେକେ ମୁଇଁ କଦ୍ଦୁକସ କରିନେଇଛେଁ, ହେଟାକେ ପକେଇଦେମା। ତାପରେ ଛୋଟ ଟମାଟର ଗୁଟେ ମୁଇଁ କାଟି ଦେଇଛେଁ, ଏଟା ଏଥିରେ ପକେଇଦେମା। ତାପରେ ଛୋଟ ଫାଲ କ୍ୟାପ୍ସିକମ୍କେ ମୁଇଁ ଛୋଟ ଛୋଟ କରି କାଟି ଦେଇଛେଁ, ଏଟାକେ ଆମେ ଏଥିରେ ପକେଇଦେମା। ତାପରେ ନୁନ୍ ସ୍ୱାଦ ଅନୁଯାୟୀ ଯେତେ ଲାଗବାର କଥା ଏଥିରେ ଝାରିଦେମା। ଏଟାକେ ଭଲସେ ମିଶେଇଦେମା। ତାପରେ ଲାଷ୍ଟରେ ବଡ଼ ଆଲୁ ଗୁଟେକେ ମୁଇଁ ସିଝେଇ କରି ଏଟାକେ କଦ୍ଦୁକସ କରି ନେଇଛେଁ, ଏଟାକେ ଆମେ ଏଥିରେ ପକେଇଦେମା। ତାପରେ ଆଲୁକେ ସବୁଆଡ଼େ ବଢ଼ିଆ କରି ବାକି ସବୁ ଆମର ଭେଜିଟେବୁଲ୍ ସାଙ୍ଗେ ମିଶେଇଦେମା। ତାପରେ ବଡ଼ ଚାମଚ ଥି 1 ଚାମଚ ଆମେ ରେଡ୍ ଚିଲି ସସ୍ ଏଥିରେ ଦେଇଦେମା। ସରି, ଆମର ଏଇଟା ଟମାଟୋ ସସ୍ ଦେଲା। ତାପରେ ହାଫ୍ ଚାମଚ ଆମର ସୋୟା ସସ୍ ଦେମା, 1 ଚାମଚରୁ ଟିକେ କମ୍ ଦେମା ଏଥିରେ। ତାପରେ ବଡ଼ ଚାମଚଟେ ଆମେ ସିଜୱାନ ଚଟନି ନେଇଛୁଁ, ଏଇଟା ଏଥିରେ ପକେଇଦେମା। ତାପରେ ବଢ଼ିଆ ଭାବେ ଏଇଟାକେ ସବୁକେ ବଢ଼ିଆ କରି ଘାଣ୍ଟି ଦେମା। ତାପରେ ଏଥିରେ ଆମେ ଆମର ମସଲା ଗୁଣ୍ଡ ମାନେ ଦେମା। ଏଇ ଛୋଟ ଚାମଚ ଥି ମୁଇଁ ହଳଦୀ ଟିକେ ନେଇଛେଁ, ଏଇଟା ପକେଇଦେମା। ଆମଚୁର ପାଉଡର, ଗରମ ମସଲା, କଶ୍ମୀରୀ ମିର୍ଚ ପାଉଡର, ଧନିଆ ପାଉଡର, ଲାଷ୍ଟରେ ଦେମା ଚିଲି ଫ୍ଲେକ୍ସ। ତାପରେ 2 ମିନିଟ୍ ତକ୍ ଏଟାକେ ବଢ଼ିଆ କରି ମିଶେଇ କରି ଢାପି ଦେମା। ଏଟାକେ ବଢ଼ିଆ କରି ଘାଣ୍ଟି ଦେମା। ଷ୍ଟଫିଂଟା ଆମର ପୁରା ରେଡି ହେଇଯାଇଛେ। ଏଟାକେ ଆମେ ଥଣ୍ଡା ହେବାର୍ ଲାଗି ସାଇଡ୍ରେ ରଖିଦେମା। ଆମର ଅଟାକେ ଢାପିକରି ରଖବାର 15 ମିନିଟ୍ ଉପରେ ହେଇଗଲାନ। ଏଟାକେ ଆମେ ଏଛେନ୍ ଗୁଟ ଗୁଟ କରି ବେଲି ଦେମା। ଏଥିରେ ଅଟା ଟିକେ ଝାରି କରି ଏଟାକେ ଆମେ ବେଲି ଦେମା। ତାପରେ ବଡ଼ କରି ବେଲି ସାରିଲା ପରେ ଏଥିରେ ଆମେ ଆମର ଟମାଟୋ କେଚପକେ ସବୁଆଡ଼େ ଏନ୍ତା କରି ମିଶେଇ ଦେମା। ତାପରେ ଟମାଟୋ କେଚପକେ ସବୁଆଡ଼େ ଏନ୍ତା ସ୍ପ୍ରେଡ୍ କରିଦେମା ଏନ୍ତା କରି। ତାପରେ ଇହାଚିନ୍ ଆମେ ଆମର ଏଥିରେ ଆମର ଷ୍ଟଫିଂଟା ଦେଇଦେମା। ଷ୍ଟଫିଂ ପୁରା ଥଣ୍ଡା ହେଇଯାଇଛେ। ଏଟାକେ ଗୁଟେ ସାଇଡ୍ରେ ଏନ୍ତା କରି ଲମ୍ବେଇ କରି ଥୁଇଦେମା। ତାରପରେ ଏଥିରେ ଆମେ ଆମର ମୋଜରେଲା ଚିଜ୍, ଏଟାକେ ଆମେ ଏଥିରେ କଦ୍ଦୁକସ କରି କରି ଦେଇଦେମା। ଏଟା ଚିଜ୍ ଦେଲା ପରେ ଏଟାକେ ଆମେ ଏଛେନ୍ ଦୁସରା ସାଇଡ୍‌କେ ଏନ୍ତା କରି ଫୋଲ୍ଡ କରିନେମା। ଏଟାକେ ଫୋଲ୍ଡ କରି କରି ଏଟାକେ ଏନ୍ତା ଟିକେ ଟିକେ ଦବେଇ ଦେମା। ତାପରେ ଆମର କଟା ଚାମୁଚ ଥି ସାଇଡ୍ ସାଇଡ୍‌କେ ଏନ୍ତା କରି ଦବେଇ ଦେମା ଲକ୍ କରବାର୍ ଲାଗି। ଏନ୍ତା ଏନ୍ତା ଜୋର ଜୋର ସେ ଦବେଇ ଦେବେ। ଏଥିରେ ଯେତେବେଲେ ହେସି, ଏଟା ବହୁତ ବଢ଼ିଆ ଟେଷ୍ଟ ଆଏସି, ମାନେ ପୁରା କ୍ରଞ୍ଚି କ୍ରଞ୍ଚି ଲାଗ୍ସି। ବାକି ସବୁ ସଫ୍ଟ ଥିଲେ ଇ ଜାଗାଟା କ୍ରଞ୍ଚି ଥିସି, ତ ବହୁତ ହି ବଢ଼ିଆ ଲାଗ୍ସି। ତାୱାଟା ଆମର ଗରମ ହେଇଯାଇଛେ, ଏଥିରେ ଆମେ ଆମର ତେଲକେ ସବୁଆଡ଼େ ଏନ୍ତା କରି ଫେଲେଇ ଦେମା। ତାପରେ ଆମର ପରାଠାକେ ଏନ୍ତା କରି ଥୁଇଦେମା। ତାପରେ ଏଟାକେ 2 ମିନିଟ୍‌ର ଲାଗି ଏନ୍ତା କରି ଏଟାକେ ଢାକିଦେମା। ତାପରେ ଇହାଚିନ୍ ଆମେ ଏଟାକେ ଉଠେଇଦେମା। ଦେଖ କେତେ ବଢ଼ିଆ କଲର୍ ଚେଞ୍ଜ ହେଇଛେ। ଇହାଚିନ୍ ଆମେ ଏଟାକେ ଉଲ୍ଟେଇ ଦେମା। ୱାଓ, ଦେଖ କେତେ ସୁନ୍ଦର କଲର୍, ଲାଲୁଆ କଲର୍ ହେଇଯାଇଛେ। ତଲାଡ଼ା ବି ଠିକ୍ ସେ ସିଝିଗଲା ପରେ ଆମେ ଏଟାକେ ମଝିନୁ କାଟିଦେମା। ଏଥିରେ ଆମର ଲାଗି ଆମର ପିଜା କଟର ଦରକାର ନି କି ଚାକୁ ବି ଦରକାର ନି, ଆମେ ଏଇ ପାତିଆ ଥି ହିଁ ମଝିନୁ ଏନ୍ତା କରି କାଟିଦେମା। ଭିତରେ ଚିଜ୍ ଅଛେ, ହେଥିର୍ କେତେ ବଢ଼ିଆ ଘିଚି ହଉଛେ। ଏଟାକେ ଆମେ ଦୁଇ ଫାଲ ଏନ୍ତା କରି କରିଦେମା। ଏଟାକେ ମଝିନୁ କାଟିଦେଲା ପରେ ଏଟାକେ ଆମେ କାଢ଼ିଦେମା, ଗୋଟେ ପ୍ଲେଟ୍‌ରେ ସଜେଇ କରି ରଖିଦେମା। ତ ଦେଖ, ଆମର ପିଜା ପରାଠା ପୁରା ରେଡି ହେଇଯାଇଛେ। ଏଟାକେ ଆପଣମାନେ ବନଉନ୍, ଖାଉନ୍ ଆର୍ ସବକେ ଖିଲଉନ୍। ଦେଖୁନ୍, ଏଟା ଯେନ୍ ବତେଇଥିନି ମୁଇଁ, ଯେନ୍ ସାଇଡ୍ ସାଇଡ୍ ଏଟା ଯେନ୍ କ୍ରିସ୍ପି ହେସି, ଏଟା ଦେଖୁନ୍, ସେ ଚାମଚରେ ଯେନ୍ ଆମେ ଲକ୍ କରିଥିଲା, ଏଟା ବହୁତ ହି ଟେଷ୍ଟ ଲାଗ୍ସି। ଏଟା ଦେଖୁନ୍, ଆପଣ ଟମାଟୋ କେଚପ୍ ସାଙ୍ଗେ ଖାଇବେ କିମ୍ବା ସିଜୱାନ ଚଟନି ସାଙ୍ଗେ ଖାଇବେ, ବହୁତ ହି ସ୍ୱାଦିଷ୍ଟ ଲାଗ୍ବା। ଆପଣମାନେ ଖାଉନ୍ ଆର୍ ସବକେ ଖିଲଉନ୍। ଲାଇକ୍ କରୁନ୍, ସେୟାର କରୁନ୍ ଆର୍ ସବସ୍କ୍ରାଇବ୍ କରବା ନାଇଁ ଭୁଲବେ। Thank you.